ହାଏ ଫ୍ରେଣ୍ଡ ମାନେ, ଜୟ ମା ସମଲେଇ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା ଅଛି ଆପଣମାନେ ବି ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଜି ନୂଆ ଭିଡିଓଟେ ଦେଖମା, ଆମର୍ ଦୀପାବଲି କାଚି ଡିଜାଇନର କେନ୍ତା କଲର୍ କରସନ୍, ସେଟା ଆପଣମାନକେ ବତାମୁ। ବତାବାର ଆଗରୁ, ଆମର୍ ଭିଡିଓ ଦେଖବାର ଆଗରୁ ଟିକେ ଚ୍ୟାନେଲକେ ସବସ୍କ୍ରାଇବ୍ ଆର୍ ଲାଇକ୍ ଟିକେ କରିଦେଇଥିବେ ଆର୍ ବେଲ୍ ଘଣ୍ଟିକେ ଟିକେ ପ୍ରେସ୍ କରିଦେଇଥିବେ। ଆସୁନ୍ ଭିଡିଓ ଦେଖମା। ଆଏ ଦେଖୁନ୍। ଦେଖ, ଏଟା ଦିୱାଲୀ ଲାଗି ସ୍ପେସିଆଲ୍ ବନା ହେଇଛେ। ଏଟା ଯାହାକେ ବି ଦରକାର, ଆମର୍ ବେଲପଟା ବଜାର ପଲେଇ ଆଇବ, ଆମର୍ ହରିଶଙ୍କର ଯିବାର ରାସ୍ତାରେ ଅଛେ। ପହେଲା ଭିଡିଓରେ ତ ମୋର୍ ଠିକଣା ସବୁ ବତେଇ ଦେଇଛୁଁ। ଦେଖ, କେତେ ଡିଜାଇନ କାଚି ଅଛେ। ଦେଖ, ଇହାଦେ ଜଷ୍ଟ କଲର୍ କଲା ହେଇଛେ ଭିଡିଓରେ, ଇହାଦେ ବଡ଼ ବଡ଼ ଜାଗର ବି ଅଛେ। ଏଟା ଦେଖ, କଲର୍ ହଉଛେ ଖାଲି କାଚି। ଏ ଦୁକାନ ବନ୍ଦ ଥିଲା, ଦୁକାନ ଟିକେ ନି ଖୁଲିକିନି। ଏଟା ଯେଟା ହ୍ୱାଇଟ୍ କଲର୍ ହେଇଛେ, ଏଟା ସବୁ ଫୁଲ୍ ଥୁବାର୍ ଲାଗି ଗମଲା ତିଆରି ହେଇଛେ। ଏଟା ଟିକେ ଇହାଦେ ବେଲ୍ ବୁଡ଼ି ଯାଇଛେ କିନି, ଭିଡିଓ ଟିକେ ଝପସା ହଉଛେ। କାଁ କରବ, କାମ କବାରରେ ଭିଡିଓ ବି କରି ନି ହେବାର୍। ଆର୍ ଆମର୍ ଚ୍ୟାନେଲ୍କେ ଯେନ୍ତା କଲେ ବି ଟିକେ ସବସ୍କ୍ରାଇବ୍ କରବ। ଆର୍ ଲୁକ ସେୟାର ବି କରବ, ଲୁକର୍ ପାଖକେ ଟିକେ ଭିଡିଓ ପହଞ୍ଚି ପାରଲେ ଜାନି ପାରବେ କିନି, ଏନ୍ତା ଜିନିଷ୍ ଆମର୍ ପାଟନାଗଡ଼ ପାଖେ ବେଲପଟାରେ ବି ବନୁଛେ ବୋଲିକରି। ପାଟନାଗଡ଼ନୁ ମାତ୍ର 7 କିଲୋମିଟର। ଏଟା ଦେଖୁନ୍ ମାଛ ଦୀପ, ମାଛ ଦୀପ ଏଟା କଲର୍ କରି ନି କଲର୍ ହେବାର୍, ତେଲ୍ ହେବା କଲର୍। ଆର୍ ଦେଖ, ଏଟା ପୁରା ବଡ଼ ଜାଗର, ପୁରା ଝୁମକା ଲଗା ଜାଗର, ପୁରା ଡିଜାଇନ କେନ୍ତା ମସ୍ତ ହେଇଛେ। ଏ ଦୀପ ତେ ବି କେତେ ଭଲ୍ ଦିଶୁଛେ ଦେଖ। ଇହାଦେ ଟିକେ ରାତ୍ ହେଇଯାଉଛେ ନ, ବେଲ୍ ବୁଡୁଛେ କିନି। ଆଜିର୍ ଲାଗି ଏତ୍କି ଭିଡିଓ ଥାଉ, ଅଲଗା ଦିନ ଅଲଗା କାଣା ବନାଲେ ଭିଡିଓ କର୍ମା। ଜୟ ମା ସମଲେଇ, ଜୁହାର।